ସମ୍ବଲପୁରୀ ଶାଢ଼ୀ ବା ବାନ୍ଧ ଶାଢ଼ୀ ଦେଶ ବିଦେଶ ନେ ଆଏଜ୍ ନାଁ କରିପାରିଛେ। ବୁଣାକାର ହାତର ଯାଦୁ ସମ୍ବଲପୁରୀ କପଡ଼ାନେ ପାଇପାରବେ ଆପଣ। ବିନା ମେସିନ୍ ଥି ନିଜେ ନିଜର ହାତେ ସୁନ୍ଦର ସୁନ୍ଦର ଶାଢ଼ୀ, ଡ୍ରେସ୍, ବେଡସିଟ୍ ସବୁ ତିଆର କରିକିନା ନିଜର ଭିନ୍ ପରିଚୟ ତିଆର କରିପାରିଛନ୍ ଇ ବୁଣାକାର। ସେ ସୂତାର କାମ ହେଉ କି କପଡ଼ାର କ୍ୱାଲିଟି, ସବୁ କିଛି ଫାଇନ୍। ସୋନପୁର, ବରଗଡ଼, ସମ୍ବଲପୁର ଅଞ୍ଚଲନେ ରହିଛନ୍ ଖୁବଟି ବୁଣାକାର କୁଟୁମ। ଆଜିର ଆଧୁନିକ ଯୁଗନେ ଭିଲ୍ ସମ୍ବଲପୁରୀ ବାନ୍ଧ କପଡ଼ାର ଚାହିଦା ଲିଭି ନାଇଁ ଯାଇ, ବରଂ ବଜାରନେ ସମ୍ବଲପୁରୀ କପଡ଼ାନେ ତିଆର ଶାଢ଼ୀ, ଡ୍ରେସ୍ ସବୁ ଟ୍ରେଣ୍ଡ କରୁଛେ ଇହାଦେ। ଲୋକଙ୍କର ପସନ୍ଦ ହିସାବେ ବୁଣାକାର ଭିଲ୍ ମଡର୍ନ ଡିଜାଇନର କପଡ଼ା ଲତା ତିଆର କରୁଛନ୍। ଇ ସବୁ ବାହାରେ ସମ୍ବଲପୁରୀ ବାନ୍ଧ ଶାଢ଼ୀର ଚାହିଦା ଦୁସରା ଆଏ। ସାଧାରଣ ଲୋକଙ୍କରନୁ ନେଇକରି ଫିଲ୍ମି କଲାକାରଙ୍କର ଭିତରେ ଭିଲ୍ ସମ୍ବଲପୁରୀ ବାନ୍ଧ କପଡ଼ାର କ୍ରେଜ୍ ରହିଛେ। ଭରାର ଆଜିର ଏପିସୋଡନେ ଦେଖମା ସମ୍ବଲପୁରୀ ବୁଣାକାର ଆର୍ ତାହାକର କଲାକୃତି ଉପରେ। ଓଡ଼ିଶାକେ ସମ୍ବଲପୁରୀ କପଡ଼ା ଦେଶ ବାହାରେ ପରିଚୟ ଦେଇଛେ। ସମ୍ବଲପୁରୀ କପଡ଼ାର ଚାହିଦା ସବୁନେ ରହିଛେ। ପହେଲାନୁ ରାଏଜ୍ ଭିତରେ ଲୁକିକରି ରହିଥିବାର ଇ କଲା ଆଏଜ୍ ଦେଶ ବିଦେଶନେ ନାଁ କମେଇ ପାରିଛେ। ଇ ସମ୍ବଲପୁରୀ ଶାଢ଼ୀର ପ୍ରେମନେ ଖୁବଟେ ସେଲିବ୍ରିଟି ଭିଲ୍ ପଡ଼ିଛନ୍। ଟଲିଉଡରୁ ନେଇକିନା ବଲିଉଡ ଅଭିନେତ୍ରୀ ଆର୍ ଖୁବଟେ ପୁରଖା ଲୋକଙ୍କର ପହେଲା ପସନ୍ଦ ବନି ପାରିଛେ ଇ ସମ୍ବଲପୁରୀ କପଡ଼ା। ଐଶ୍ୱର୍ଯ୍ୟା ରାୟ ନିଜର ବିହାନେ ସୋନପୁରୀ ପାଟ ଶାଢ଼ୀ ପିନ୍ଧିକିନା ଚର୍ଚ୍ଚାନେ ରହିଥିଲେ, ଯେନ୍ଥିରେ କି ସୁନାର ସୂକ୍ଷ୍ମ କାରିଗରୀ ରହିଥିଲା ଆର୍ ଇ ସବୁ ବୁଣାକାର ନିଜର ହାତେ ପ୍ରସ୍ତୁତ କରିଥିଲେ। ହେନ୍ତା ବଲିଉଡ ଅଭିନେତ୍ରୀ ବିଦ୍ୟା ବାଲନ ପିନ୍ଧିଥିବାର ସମ୍ବଲପୁରୀ ଶାଢ଼ୀନେ ମ୍ୟାଥମେଟିକ୍ ଇକ୍ୱେସନ୍ ଦେଖବାର୍‌କେ ମିଲିଥିଲା, ଯେନ୍ଟା କି ବୁଣାକାରଙ୍କର କଲାର ଯାଦୁ ଆର୍ ତାହାକର ମେହନତକେ ଦର୍ଶେଇଥିଲା। ଭୁଲିଆ ଜାତିର ଲୋକେ ଇ ହସ୍ତତନ୍ତ୍ର ଉପରେ ସିଦ୍ଧହସ୍ତ। କୁହାଯାଏସି କି ଇ ଭୁଲିଆ ଜାଏତ୍ କାଶ୍ମୀରର ମୂଳ ବାସିନ୍ଦା ଆନ୍, ଯେନ୍‌ମାନକୁ କି ତାହାକର ହସ୍ତତନ୍ତ୍ର କାରିଗରୀ ଲାଗି କେନ୍ ଗୁଟେ ରଜା ଡକେଇଥିଲେ। ଆର୍ ଇମାନେ ଆସ୍ଲା ବାଟେ ନିଜର ଜାଗା ଯିବାର ରାସ୍ତା ଭୁଲି ଯାଇଥିଲେ, ଯେନ୍ଥିର୍ ଲାଗି କି ଇମାନଙ୍କୁ ଭୁଲିଆ କୁହାଯାଏସି। ଇଟା ତ ଲୋକକଥା ରହିଛେ ଭୁଲିଆ ସମ୍ପ୍ରଦାୟଙ୍କୁ ନେଇକିନା। ତେବେ ସମ୍ବଲପୁରୀ କପଟା ବୁନବାନେ ଇ ଭୁଲିଆ ବୁଣାକାରଙ୍କର ମେହନତ ରହିଛେ। ସମ୍ବଲପୁରୀ ଶାଢ଼ୀ କେନ୍ସି ମେସିନ୍‌ନେ ତିଆର ହେଇକିରି ନାଇଁ ବାହାରେ। ଏତାକେ ନିଜର ହାତେ ବୁନିକିନା ପ୍ରସ୍ତୁତ କରିଥିସନ୍ ବୁଣାକାର। ଗୁଟେ ଗୁଟେ ଶାଢ଼ୀ ତିଆର କରବାର୍ ଲାଗି 2 ମାସ ଲାଗୁଥିବାର ବେଲକେ ଆର୍ କିଛି ଶାଢ଼ୀ 6 ମାସରୁ ବଛରେ ଭିଲ୍ ସମିଆ ଲାଗ୍ସି। ସୋନପୁର, ବରଗଡ଼, ବରପାଲି, ସମ୍ବଲପୁର ଆର୍ ବୌଦ୍ଧ ଜିଲ୍ଲା ଇତାର ସମ୍ବଲପୁରୀ ଶାଢ଼ୀ ଲାଗି ଖ୍ୟାତି ଅର୍ଜନ କରିପାରିଛେ। ଇ କାମନେ ଖୁବଟେ ସମିଆ ଲାଗୁଥିବାର ବେଲକେ ଗୁଟେ ଗୁଟେ କୁଟୁମର ସଭେ କାମେ ଲାଗିଥିସନ୍। ସୂତା ବାହାର କରବାନୁ ନେଇକିନା ରଙ୍ଗ ଦିଆ, ସୁଖା, ଡିଜାଇନ ବନା, ସବୁ କାମଥି ଘରର ଲୋକ୍ ହିଁ ଲାଗିଥିସନ୍। ସୋନପୁରୀ ବାନ୍ଧ ହେଉ କି ବରପାଲି ବାପ୍ତା ଶାଢ଼ୀ, ସବୁଥିର୍ ଚାହିଦା ଦୁସରା ଦୁସରା। ସମ୍ବଲପୁରୀ କଟନ ଶାଢ଼ୀ ଆର୍ ପାଟ ଶାଢ଼ୀର ଚାହିଦା ଜହଁ ରହିଛେ। କଟନ ଶାଢ଼ୀର ଦାମ 1000-2000 ନୁ ମୂଲ ହେଇକିନା 26ରୁ 50,000 ଟଙ୍କା ଉପର ତକ୍ ରହିଥିବାର ବେଲକେ ସିଲ୍କ ଶାଢ଼ୀ ବା ପାଟ ଶାଢ଼ୀମାନଙ୍କର ଦାମ 5000ନୁ ନେଇକିନା ଲକ୍ଷେ-10 ଲାଖ ତକ୍ ରହିଛେ। ପହେଲାନୁ ସମ୍ବଲପୁରୀ ଶାଢ଼ୀର ପ୍ରଚାର ପ୍ରସାର ଏତ୍କି ନାଇଁ ଥାଇ। 1980ରୁ 1990 ବାଦ ସମ୍ବଲପୁରୀ ଶାଢ଼ୀର ଲୋକପ୍ରିୟତା ହାସଲ କରବାକେ ଲାଗଲା। ପହେଲାର ପ୍ରଧାନମନ୍ତ୍ରୀ ଇନ୍ଦିରା ଗାନ୍ଧୀ ସମ୍ବଲପୁରୀ ଶାଢ଼ୀ ପସନ୍ଦ କରବାର ସାଙ୍ଗେ ନିଜେ ଭିଲ୍ ପିନ୍ଧୁଥିଲେ, ଯାହାକେ ଦେଖିକିନା ଦୁସରାମାନେ ଭିଲ୍ ଇତାର ଆଦରନେ ପଡ଼ଲେ। ବାନ୍ଧ ଶାଢ଼ୀ ବା ସମ୍ବଲପୁରୀ ଶାଢ଼ୀକେ ବିଶ୍ୱ ଦରବାରନେ ପହୁଞ୍ଚେଇଥିବାର ବହୁତ ପୁରଖା ବୁଣାକାରଙ୍କର ହାତ ରହିଛେ। ବୁଣାକାର ଶ୍ରୀ ରାଧେଶ୍ୟାମ ମେହେରଙ୍କରନୁ ନେଇକିନା ପଦ୍ମଶ୍ରୀ କୈଳାସ ଚନ୍ଦ୍ର ମେହେର, ପଦ୍ମଶ୍ରୀ କୁଞ୍ଜବିହାରୀ ମେହେର, ପଦ୍ମଶ୍ରୀ ଚତୁର୍ଭୁଜ ମେହେର, ପଦ୍ମଶ୍ରୀ କୃତାର୍ଥ ଆଚାର୍ଯ୍ୟଙ୍କର ନାଁ ଏଥିରେ ରହିଛେ। ଶାଢ଼ୀମାନକେ ଆଞ୍ଚଲିକ କଲା ସଂସ୍କୃତିର ଝଲକ ଦେଖବାର୍‌କେ ମିଲସି। ସମ୍ବଲପୁରୀ ଶାଢ଼ୀର ଆର୍ ଗୁଟେ ଖାସିୟତ ହେଲା, ଏଥିରେ କେନ୍ସି କେମିକାଲ ରଙ୍ଗ ବ୍ୟବହାର ନାଇଁ କରାଯାଏ, ବରଂ ପ୍ରକୃତିନୁ ବାହାରୁଥିବାର ଫଲ୍ ଫୁଲକେ ବ୍ୟବହାର କରିକିନା ରଙ୍ଗ ତିଆର କରାଯାଏସି। ସମ୍ବଲପୁରୀ ଶାଢ଼ୀ ଭିତରେ ବାନ୍ଧ ଶାଢ଼ୀର ଚାହିଦା ଜହଁ ରହିଛେ। ବାନ୍ଧ ଶାଢ଼ୀ ପ୍ରସ୍ତୁତ କରବାର୍ ଲାଗି ସମିଆ ଭିଲ୍ ଖୁବଟେ ଲାଗ୍ସି। ଆଜିକାଲି ଆହୁରି ସୁନ୍ଦର ସୁନ୍ଦର ଡିଜାଇନର କପଡ଼ା ସବୁ ବଜାରକେ ଆଇଲାନ। ବୁଣାକାର ଲୋକଙ୍କର ପସନ୍ଦକେ ଦେଖିକିନା କିଛି ହଟକେ କରବାକେ ଚେଷ୍ଟା କରୁଛନ୍। ସମ୍ବଲପୁରୀ ଶାଢ଼ୀନେ ପୁରାଣର କଥାବସ୍ତୁ, ସାମାଜିକ କଥାବସ୍ତୁ ଆଦିକେ ନେଇକିନା ଭିଲ୍ ଡିଜାଇନ ପ୍ରସ୍ତୁତ କରାଯାଉଛେ। ଶାଢ଼ୀ ବୁନା ସହଜ କାମ ନୁହେଁ, ଏଥିରେ ଲୋକଙ୍କର ମେହନତ ଲାଗିଥିସି। ଇ ମେହନତ ଆର୍ ଲଗନ ବୁଣାକାରକୁ ଯୁଗେଇଛେ ରୋଜଗାର ଆର୍ ଦେଇଛେ ସମ୍ମାନ। ଆଜିର ଏପିସୋଡନେ ଏତ୍କି। ଆର୍ ଗୁଟେ ନୂଆ ଏପିସୋଡନେ ଫେର୍ କିଛି ନୂଆ ନୂଆ ମନଲୁଭା ଭିଡିଓ ନେଇକିନା ଜଲଦି ଆସ୍ମୁ। ସେତେବେଲ୍ ତକ୍ ଦେଖୁଥାଉନ୍ ଆପଣଙ୍କର ଚ୍ୟାନେଲ୍ ପହରା।